ହାଏ ପିଲେ, ହାଏ, ଏଟା ତ 12 ବାଜିଲାନ, ଗୁଡ୍ ମର୍ଣ୍ଣିଂ କାଣା ବଲମି। ଆମର ଏଟା ଗାଡ଼ି ଲାଗିଛେ। ଭୀମ ଭାଇ ବତା ଖୋଲୁଛନ୍, କେ ହେଲା ଯେ ଏଟା କେ ହେଲା ରେ? ଏଟା ମୁଡ଼େ ବାଜବା, ଏଟା ମୁଣ୍ଡିନ, ଏଟା ସଭେ। ଏଟା ମୋର ମାନେ ଏକ୍ସପର୍ଟ ଲୋକ୍, ଯେନ୍ଟା କି ଚାରଟା ବୁଇଛେ ଏକେ ସାରି ଧାନ। ଆର୍ ବଢ଼େ ଗାଡ଼ି ଏଠି ଲାଗିଛେ, 14 ଚକା, ବଟା ଆଡୁ ଦେଖଉଛେଁ, ଚାଲ। କି ବଡ଼ ଗାଡ଼ିଟେ ଲୋଡ ଦେମୁ, ଇହାଚିନି କେନ୍ତା ଲାଗ୍ବା 12 ବଜେ। 12 ବଜେ ଏଡ଼କି ବଡ଼ ଗାଡ଼ି ଲୋଡଟେ ଦିଆହେବା। ଆମର କଟା ଠିକ୍ ହେଇଗଲାନ, କଟା, ଠିକ୍ ହେଇଗଲା କଟା, ଏଟା କଟା ଲୋଡ ହେବା। ଏଟା ଧାନ ମୁଣ୍ଡି, ଲେବର ନମ୍ବର 1, 2, 3, 4, 5, 12 ଜଣ ଅଛୁ, 12-13 ଜଣ। ଦେଖାମି ଲୋଡ ବେଲକି। କେଡ଼େ କେଡ଼େ ଚକା ଦେଖ, କେଡ଼େ କେଡ଼େ ଚକା, ଚକା ଦେଖ, 14 ଚକା ଲୋଡ ହେବା ଏଟା। ବହୁତ ବାଧି ଯାସି। ଏଟା ଆମର ମୁନ୍ସି ମଣ୍ଡିର ଫୋନ୍ ଆସି ୟୁଟ୍ୟୁବରେ ଛାଡ଼ମି। ୟୁଟ୍ୟୁବର। ଏଟା ଚକା କିନ୍ଦ୍ରଉଛେଁ, ବଢ଼େଇ ଚକାଟେ ଲାଗିଛେ, ଦେଖୁଛ କି ନି, ବଢ଼େଇ ଚକା। ଆମେ ରେଡି ହେଇଗଲୁନ, ଧାନ ବି ଥୁଆ ହେଲାନ। ଏରା ଦାଦା ଅଛନ୍ ଲିଖିବେ, ଲିଖାପଢ଼ା ତାହାକୁ ଦିଆହେଇଛେ। ଏରା କାକା ଖାଲି ଇନ ଥିସନ୍। ଏରା କାକା ଯେନ୍ଟା କି ଗୋଡ଼ ମୁଡ଼ ପୁଟା ପୁଡ଼ଉଥିଲେ ହେ କାଲି ରଡ଼ଟା ଫୁସପୁନି ଦିନା। ଆଉ ଏଟା ଗାଡ଼ି ସବେ ଭିଡ଼ି ଭାଡ଼ି ହେଇକରି ରେଡି, ଦୁର୍ଜନ ରେଡି ଭେନେଇ। ଚାଲ୍ ବଇ ଚାଲ୍, ପହେଲା ଜଲଦି ଉସରିସି ତୁଇ ବୁହିଲା। ଏଟା ଦେଖ ଧାନ ବୁହୁଛୁଁ, କେଡ଼େ ଟ୍ରକ୍ ଟିଏ। ମତେ ଏଟା ବୁହାଲେ। ଦେଖ, ଇଟା ବୁହାଲେ ମରଲି, ଇଟା କେଡ଼େଟା ଗୁଟେ ବୁହିଛେ। ଖନ୍ଦଲା ଲଦେଇ ଦେଇଛନ୍। ଇଟା ସବେ ବୁହିତେ ଲଉଛୁଁ ଆମେ। ଏଟା ଦେଖ, ଟ୍ରକ୍ ଲୋଡ ହେବା। ଏଟା ମୁଇଁ ତ ଉପରକେ ଯାଇ ନାଇଁ ପାରେ। ଏଟା ଆମର ମାନେ ଉପରେ ଘିଚୁଛେ। ଏଟା ଲୋଡ ହଉଛେ। ଏଟା ମୋର୍ କାକା ବଡ଼େ ଖୁନ୍ଦଲିଆଟେ। ଏଟା ଦୁର୍ଜନ ଭାଇ ବହୁତ କଡ଼ା। ଦେଖୁଛ, ଗରିବ ଲୋକ୍ ବସ୍ତା ବହୁଛୁ। ଆର୍ କାଁ କରମୁ? ଗୁଟେ ଗଦା ସରଲା, କେଡ଼େ କଷ୍ଟ ଏଇଟା ଗୁଟେ ଗଦାଟେ ସରିଛେ। ଆଉ ଗୁଟେ ଗଦା ଲୋଡ କରମୁ, ଆଗକେ ନେମୁ, କେତେ ହେଇଛେ ଦେଖ। ଏଡ଼କି ବଡ଼ ଗାଡ଼ି କେତେ ଖାଲି ଲୋଡ ହେଇଛେ, 100ଟା ମାତ୍ର ଯାଇଛେ, 700ଟା ଲୋଡ ହେବା। ବହୁତ କଡ଼ା ଖରା ଥିନ୍ ବି ରାତ, ଶୀତା ତ ରାତ ଗୁର୍ଦୁ ହଉଛେ, ଆଉ ସକାଲ ପହେଲା ଖରା। ଏଟା ଦେଖ ଆମର ମୁନ୍ସି ରାଜୀବ ବତଉଛନ୍ କେତେ ପାକେଟ ବୁହିସନ୍ ଯେ, ବୁହିଲେ ତ ଜାନବୁ ଆଉ କହେଲେ ହେବା। ଏଟା ଖରା ଥିନ୍ ସବେ ଗୋରେ ହେଇଯାଇଛନ୍। ମହାନ ମୁସ୍କିଲ। ଏଟା ଆମର ରାଧେ ନିଶାନ ବାଲା ବଜାସନ୍ ବି। ଗାନା ଶୁନୁଛନ୍, ପ୍ଲାଷ୍ଟିକ ଚାଲିଛେ, ରାତି ଟିଁ ଟାଁ ଟିଁ ଟାଁ ପି ପା ବି ଚାଲସି। ଏଟା ସବେ ଗୋରେ ହେଇ ଦେଇଛନ୍, ଏମାନଙ୍କର ମୁଡ଼ା ତ ଗୁର୍ଦୁ ଉଖେନ୍ ଅଛେ, ଖୁଜଉଛନ୍। ଖରା ଥିନ୍ ମହାନ ମୁସ୍କିଲ ହଉଛେ, ଦେଖାମା ଆଗକେ। ତମକୁ କେନ୍ତା ଜିନିଷଟେ ଦେଖା ହଉଛେ, ଦେଖ, ଟ୍ରକରେ କେନ୍ତା ଲେଖା ଅଛେ, ଜେ ମା ଲୁହୁରା ବାଇ, ଲୁହୁରାନ ବାଇ, ଲୁହୁରାନ ଚଟି, ସହେଲା, ଏଟା କାଣା? ଗିରିଶ ଭାଇ। ମୋବାଇଲ ନମ୍ବର ଆଗକେ ଅଛେ। ଯେ ମାରବ, ଗିରିଶ ଦେବ। ହଁ। ବହୁତ ହାଲତ ଖରାପ ହେଇଯାଉଛେ। କାଁ କର୍ମା କହ, ଖରା ଥିନ୍ ପୁରେ ଫିଗରେ ହେଇଯିବାର୍ ପଡୁଛେ। ଆର୍ ଟିକେ ଅଛେ ନ, ଇଟା ଲୋଡ ଅଧା ଚାଷ ସରିଗଲାନ। ଇଟା ସବେ ଖରା ଥିନ୍ ହାଲତ ଖରାପ ହେଇଯାଉଛେ। ଆଉ ଟିକେ ଅଛେ, ଅଧା ଘଣ୍ଟା ଥିନ୍ ଗାଡ଼ି ଲୋଡ ହେଇଯିବା। ଦେଖମା, ଆମର ହାଲତ ହେଇଯାଉଛେ କବାର କରି କରି ହାଲତ ଖରାପ। ଆମେ ଘାୟଲ ହେଇଗଲୁ। ଘାୟଲ ହେଇଗଲୁନ। ଆଉ ଭୋକ୍ ସୋସ୍ ଭୁଲି ଗଲୁନ। ଭୋକ୍ ସୋସ୍ ଭୁଲି ଗଲୁନ ଗୁଟେ ଗାଡ଼ି ଲାଗି। ଗୁଟେ ଗାଡ଼ି ଲାଗି। ଆଉ ଆମେ ଯେନ୍ତା ହେବା ବେଲେ ବୋଲି ବେଲେ ବୋଲି। କ୍ରିକେଟ ଦେଖବାର୍ ଲାଗି ଯାଉଛୁ। କ୍ରିକେଟ ଦେଖବାର୍ ଲାଗି ଏଇଟା ବହୁତ ଆମେ ମୁଦଲି ଠେଲା ବାଲା ଇନ୍ତଜାର କରିଛେ। ଇନ୍ତଜାର କରିଛେ, କ୍ରିକେଟ ଦେଖବାର୍ ଅଛେ, ଆର୍ ଟିକେ ଅଛେ, ଦେଖି ପାରୁଥିବ, ଆର୍ ଟିକେ ଅଛେ, 14 ଚକିଆ ଗାଡ଼ି, 700 ପାକେଟ, ଆର୍ ଟିକେ ଅଛେ, ଲଦି ଦେଲେ ଖତମ୍ ହେଇଯିବା। ଭୋକ୍ ବି ବହୁତ ଲାଗଲାନ, ମିନିମମ୍ 1:30 ବାଜଲାନ। ଦେଖମା, ଆଧା ଘଣ୍ଟା ପରେ ଖତମ୍। ଲାଷ୍ଟକେ ଆମର ଗାଡ଼ି ଇଟା ସରିଗଲା ଲୋଡ଼ିଂ। ଦେଖୁଥିବ, ଟିକେ ହିଆଡ଼େ ଖରା ହଉଛେ, ଗାଡ଼ି ଲୋଡ଼ ସରିଗଲା।